ନାଇଁ ଫାଟୁଛେ ଗାଇସ୍। ତ ହେଲୋ, ଆଜି ଆମେ ଆଇଛୁଁ ଭାଲୁଧର ଡ୍ୟାମ୍ କେ। ତ ଡମ୍ବଲ ବନାମୁ, ଟେକବାରଟା ବଡି ବାହାରିସି ଯେ ଟେକଲେ। ତ ଗୋଟେ ମସ୍ତ ଅଛେ, ନୂଆ ବର୍ଷ ଲାଗି ଭୋଜି ଭାତି ଖୁବ୍ ଲୋକ୍ କରି ଆଇବେ, ତ ତମେ ବି ଦେଖିପାରୁଥିବ ବୋଲେ ଆସିପାରବ। ପୁରା ମସ୍ତ ମସ୍ତ ଜାଗା ମାନେ ଯେନ୍ତା କି ଦେଖିପାରୁଥିବ, ଏମିତି ଏଇଟା ଭୋଜି ମାନେ କରୁଛନ୍ତି ନା। ଚାଲ ଆଗକେ ଗତି କରୁଁ। ଡାକ ରେ। ଏ, ତୋର ବାବୁ ରେ, ଡାକ ରେ। ତ ଇନା ଆମେ ରନିଂ ମାରସୁଁ ଡେଲି 10 ରାଉଣ୍ଡ। ମାଛ କେନ୍ତା ଡେଗୁଛନ୍ ଦେଖ। ପୁରା ଖୁବ୍ ଟେ ଝୁରି ମାଛ ଅଛନ୍। ତ ଖରା ମାସେ ଏଇଟା ପାନି ପୁରା ଶୁଖିଯିବା, ଢିପ୍ ମାନେ ସବୁ ଦିଶବା, ତାପରେ ନେଟ୍ ଜାଲ୍ ନେ ମାଛ ଗିରା ହେବା। ଏବେ ବର୍ତ୍ତମାନ ଏନେ ବେଲ୍ ବୁଡ଼ିଛେ ଦେଖ। ଏଇଟା ଗୋଟେ ଡଙ୍ଗରଟେ ଅଛେ ବଡ଼ଟା, ତ ଏ ଡଙ୍ଗର ଅଧା ତକ୍ ଆଇ ଜଗିଥିନୁ, ନେକ୍ସଟ ଭିଡିଓ ନେ ଆସବା ସେଟା। ଇନେ ସେ ଜିନିଷଟା ଅଛେ, ସେଥିର୍ ଲାଗି ଇନେକେ ଆନି ଆସିଛୁ ବସ୍ତା ଗୁଟେ। ବସ୍ତା ହେଲେ ଯା ଡମ୍ବଲ ବନେଇ ପାରମୁ, ସେଥିର୍ ଲାଗି। ତ ଚାଲ, ଇନେ ଗୋଟେ ବସ୍ତା ପଡ଼ିଛେ, ସେ ବାଟେ ଗୋଟେ ପଡ଼ିଛେ, ଦୁଇଟା ବେଟି କରିନେମା, ତାପରେ ଟେକିଙ୍ଗା ଏସେ ଏସେ କରି। ତ ଏଇଟା ହଉଛେ ଡ୍ୟାମ୍ ର ଭୋଜି କରବା ପିକନିକ୍ ସେଣ୍ଟର। ତ ଇନେ ସବୁ ଯେତେ ଲୋକ୍ ଭୋଜି କରି ଆସିଲେ ବୋଲେ ଇନେ ଏକା କରସନ୍। ତ ଇନେ କେନ୍ତା ଏନ୍ତା ଜିନିଷ୍ ମାନେ ଅଛି ଦେଖ, ପେଲ୍ ପୁଏଲ୍ ମାନେ ସବୁ ବନା ହେଇଛେ ଇନେ। ଇନେ ଏନ୍ତା କୁବି ନାଡ଼କି ମାନେ, କୁବି ମାନେ ବି ଏନ୍ତା ରଖିଦେଇକି ପଲଉଛନ୍ ଦେଖ। ବାବୁ ମାନେ କାଣା କରିଛନ୍ ଏଇଟା ମୁଇଁ କିଛି ନାଇଁ ବୁଝି ପାରନି। କମ୍ ସେ କମ୍ କେନେ ପକେଇଦେଲେ ଏଇଟା ଜଙ୍ଗଲ ଜନ୍ତୁ ମାନେ ଯେନ୍ ଲୋକ୍ ଖାଇସନ୍ ସେ ଲୋକ୍ ଆସିକି ଖାଇତେ। ଦେଖ, ଏବେ ତକେ ଅଙ୍ଗରା ଘର ଘରୁଛେ, ତାର ମାନେ ଏବେ ଜଷ୍ଟ ଏଇଟା ଭୋଜି କରିକି ଯାଇଛ। ତ ଦେଖିପାରୁଥିବ, ଏଇଟା ଗୋଟେ ବସ୍ତା ଅଛେ, ତାପରେ ଇଆଡ଼େ ଗୋଟେ ବଡ଼ ବସ୍ତାଟେ ପଡ଼ିଛେ ଏଇଟା। ତ ବସ୍ତା ଗୁଟେ କିଣବ ବୋଲେ ଏଇ ବସ୍ତା ଗୁଟେ କେ ତମେ ପଡ଼ିଯିବା ନାଇଁ ହେଲେ ବି 14-15 ଟଙ୍କା। ତ ଏଇନେ ବସ୍ତା ଆରାମ ସେ ମିଳିଯିବା। ତ ଏଇଟା ଯେ ନେଇ ବୁଦ୍ଧି ମାନେ କହୁଛ, କମ୍ ସେ କମ୍ ସେ ସାଇଡ୍ ନା ଟିକେ ପକାବାର କଥା, ଏଇଟା ମାନେ ଏଇନେ ଯେନ୍ ପକେଇ ଦଉଛ। ତ ଏଇନେ ଏଇଟା ଫିକି ଦେମା, ଏଇଟା ଚାଲ ପକେଇ ଦେମା ତଲେ। କମ୍ ସେ କମ୍ ଜଙ୍ଗଲ ଜନ୍ତୁ ମାନେ କି ଛେଲ୍ ଛୁଲା କି ହଲ୍ ହୁଲା ଚରେଇ ଆନଲେ କମ୍ ସେ କମ୍ ଖାଇବେ ହେଲେ। ତ ବାଡ଼ି ଗୁଟେ ବେଟମା ଆର୍ ପକେଇ ଦେମା। ଭଲ୍ କରୁଛତ୍ କି ଏଇଟା ଦେଖନୁ। ଚିରି ଦେସି ରେ। ନାଇଁ ଫାଟୁଛେ ଗାଇସ୍। ଫାଟଲେ ସିନା ନା। ଖାଇବେ ନା ଏଇଟା। ଆଇଲେ ବୋଲେ ତ ତୁତି ଦେବେ ଏଇଟା, ଛନେ କେ ଦଲି ଦେବେ। ବସ୍ତା ନେମା ରେ ଏଟା। ତ ଗାଇସ୍, ବର୍ତ୍ତମାନ ବସ୍ତା ସବୁ ପାଇଛୁଁ, ତ ଚାଲ ଏବେ ଯିମା, ଆମର ବାଡ଼ି ଗୁଟେ ଦରକାର ଏବେ। ତ ହେନେ ଅଛେ ଫିଲ୍ଡ ନେ, ସେ ବାଡ଼ି କେ ଆଡଜଷ୍ଟ କର୍ମା ଆଜି। ତ ଚାଲ। ତ ଗାଇସ୍, ସନ୍ଧ୍ୟାର ଭିଉ କିଛି ଏନ୍ତା ଅଛେ ଦେଖ, ଆମ ଡ୍ୟାମ୍ ର ପୁରା ମସ୍ତ। ବୁଲି ବୁଲା ଆସଲେ ସୁକୁନ ଆସିଯିବା ତମର ନିଜକେ ନିଜ୍ ଗୁଟେ। ତ ଗାଇସ୍, କେନ୍ତା ସିନ୍ ଅଛେ ଦେଖ, ପାଏନ୍ ବି ପୁରା ମସ୍ତ। ତ ଇଟା ଯେନ୍ ଅଛେ, ଇଟା ପୁରା ଶୁଖି ଯିବା, ଭିତର ତକେ ଯିବା, ଭିତର ତକେ। ତ ତାପରେ ପାଏନ୍ ଏତେ ରହେସି, ବେଶୀ ନି ରହେ। ତ ତାପରେ ଆମର୍ ନେଟ୍ ଜାଲ୍ ନେ ଗିରା ହେସି ମାଛ୍ କେ। ତ ପରଛା ପୁରା ମଶାରୀ ଜାଲ୍ ନେ ଗିରି ଦେବେ। ତ ସେ ବେଲେ ଦେଖମା କେନ୍ତା ମାଛ୍ ଖାଲି ପୁରା ବଡ଼ ବଡ଼ଟା, 5 କେଜିଆ, 6 କେଜିଆ ସବୁ। ନୂଆ ବର୍ଷ କେ ତ ଏତେ ଟାଇଟ୍ ଯେ ପୁରା ଇଟା କେନ୍ତା ବି ଜାଗା ନି ହୁଏ କେନେ ଭୁଜି କରମୁ ବୋଲି। ତ ଲୋକ୍ ମାନେ ଅଧା ଜଙ୍ଗଲ ଭିତର ତକ ବି ଯାଏସନ୍ ଭୁଜି କରି। ତଲ୍ ତ ଇଟା ସବୁ ପୁରା ଦେଖ, ଇ ମୂଷା ସେ ମୂଷା। ତ ହେନେ ଆକ୍ଚୁଆଲି ଆମେ ନାଇଁ କରୁଁ କେହେ ଭୁଜି, ଯେନ୍ ଜାଗା ଯାଇଥିନା ଏବେ। ହେନେ କାଁ ଥିଲେ ଖୁବ୍ କିଚକିଚା କରିଦେସନ୍। ବୋଲେ ଡେଲି ଦୁଇଟା ତିନିଟା ଭୁଜି କରି ଯାଉଥିସନ୍ ନାଇଁ କିନି। ଠାନେ ଠାନେ କରିଦେସନ୍, ସେଥିର୍ ଲାଗି ଆମେ ଯାଏସୁଁ ସେ ସାଇଡ୍ କେ। ଡଙ୍ଗର ନାଇଁ ଦିଶୁଛେ, ଡଙ୍ଗର ସେ ତଲେ ଏଖା। ଇ ଆମର୍ ଜୋର ସାଇଡ୍, ଜୋର ଆଡ଼େ କରସୁଁ। କାଁ ଥିଲେ ଲାଗି ବୋଲେ ସେନେ ଏଖା ଟିକେ ଫ୍ରି ଲାଗ୍ସି। ଆଉ ଇଆଡ଼େ ତ ସବୁ ପୁରା କେନ୍ତା ଡିଜେ ମାନେ ବାଜୁଥିବା, ଟିକେ ମଜା ଲାଗ୍ସି। ଆମରଟା ଆମେ ଶୁନବାର ଅଛେ ନା, ସେଥିର୍ ଲାଗି ସାଇଡ୍ କେ କରସୁଁ ଆମେ। ତ କାଲକେ ଯିମା ଆକ୍ଚୁଆଲି ସିଆଡ଼େ, ଜାଗା ଦେଖି ଯିବାର ଅଛେ, କେନ୍ତା ଅଛେ କାଣା। ଆଗରୁ ଟିକେ ଦେଖବାର ପଡ଼ସି, ତ ପଛେ ଗଲେ ନାଇଁ ହେଲେ ନୁରି ନୁରି କରି ଝାକ୍ ଛାଡ଼ି ଯାଏସି। ତ ଗାଇସ୍, ଇଟା ହଉଛେ ଡ୍ୟାମ୍ ହିର୍। ଇ ମୂଷା ସେ ମୂଷା ଅଛେ ଦେଖ। ତ ଇନେ ଅଛେ, ଇଟା 350 ପାଖାପାଖି ଅଛେ। ତ ଇନେ ଆମର୍ ଡେଲି ରନିଂ ହଉଛେ 5 କିଲୋମିଟର, ଯେନ୍ଟା କି 10 ରାଉଣ୍ଡ ମାରୁଛୁ। ତ 10 ରାଉଣ୍ଡ କେ ହେଇଯାଉଛେ ଆମକେ 24 ମିନିଟ୍ ଭିତରେ ଏକା କମ୍ପ୍ଲିଟ୍ ହେଇଯାଉଛେ। ତ ମୋରଟା ଅଛେ 5 ତାରିଖ ରାୟପୁର ନେ ବିଏସଏଫ ରଟା ଶହୀଦ ବୀର ନାରାୟଣ କ୍ରିକେଟ ଷ୍ଟାଡିୟମ ନେ ଅଛେ। ତ ସେନେ 5 ତାରିଖ ଯିମୁ, 4 ତାରିଖ ଯିମୁ, 5 ତାରିଖ ଆମର୍ ଫିଜିକାଲଟା ହେବା, ସକାଲୁ 6 ବଜା ନୁ ଅଛେ। ତ ଗାଇସ୍, ଆମର୍ କମ୍ପ୍ଲିଟ୍ ତ ହେଇଯାଉଛେ, ସେନେ ଯିମା ଦେଖମା କେନ୍ତା ହେବା କାଣା ନାଇଁ ଯେ। ଆକ୍ଚୁଆଲି ଗ୍ରାଉଣ୍ଡ ବଏଲା କେ ଆମେ ଇନେ ଏକା କରିଛୁ ନା, ଇଟା ଦେଖ, ଇଟା ଗ୍ରାଉଣ୍ଡ ବାଗର ହେଇଛେ ନା, ଆମର୍ ଗାଁନେ ତ ବଡ଼ ଫିଲ୍ଡ ନାଇଁ ନା, ଇଟା ଏକା ଅଛେ ନା ଯେନ୍ଟା ଡ୍ୟାମ୍ ହିର୍। ତ ଇନେ କମ୍ପ୍ଲିଟ୍ ହେଇଯାଉଛେ, ହେନେ ତ ହେବାର କଥା, ବାକି ଦେଖୁନ୍ ତ କାଣା ହଉଛେ ଯେ। ସିନ୍ କେନ୍ତା ଅଛେ ଦେଖି ପାରୁଥିବ ପୁରା। ତ ଗାଇସ୍, ଚାଲ ଏବେ ଯିମା ଆମର୍ ଫିଲ୍ଡ କେ, ତ ସେନେ ବନାମା ଡମ୍ବଲ ଟେକବାରଟା, ବଡି ଫୁଲାବାର ଅଛେ ବଡି। ତ ଆଜିର୍ ବ୍ଲଗ ଏତେ, ଦେଖାମା ଆର୍ ଗୁଟେ ବ୍ଲଗ ନେ। ତବ ତକ ଜୟ ହିନ୍ଦ, ଜୟ ଭାରତ, ଜୟ ଜଗନ୍ନାଥ। କାଁ ଥିଲେ ମୋର ରାତ ହେଇଗଲାନେ, ଏବେ ବର୍ତ୍ତମାନ ଆମ ପାଖେ ଲାଇଟ୍ ନାଇଁ ନା। ତ ଚલો ଯିମା, କାଲକେ ଦେଖମା ଡମ୍ବଲ କେନ୍ତା ଟେକସୁଁ ଯେ।